ଗୁଟେ ଆଇଫୋନ ଲାଗି ଏନ୍ତା ଗୁଟେ ଘଟଣା, ଯେନ୍ଟା କି ଆପଣମାନେ ଶୁଣଲେ ଆପଣମାନେ ବି ଭାବବାରେ ବାଧ୍ୟ ହେଇଯିବେ। ମହାରାଷ୍ଟ୍ରର ସମ୍ଭାଜୀ ନଗର ଅଞ୍ଚଳରୁ ଗୁଟେ ବହୁତ ଦୁଃଖଦ ଘଟଣାଟେ ସାମ୍ନାକେ ଆସିଛେ, ଯେନୁ କି ଗୁଟେ 18-20 ବର୍ଷିଆ ପିଲାଟେ ତାର ଘରେ ଆଇଫୋନ ଘିନବାର୍ ଲାଗି ଜିଦ୍ କରୁଥିଲା। ଯେତେବେଲେ ତାର ଜିଦ୍ଟା ପୂରା ନାଇଁ ହେଲା, ସେ ଯାଇକରି ଗୁଟେ ପାହାଡ଼ ଉପରୁ ନିଜର ଜୀବନ ନେବାର ଚେଷ୍ଟା କରୁଥିଲା। ଆଉ ତାହାକେ ବଚାବାର୍ ଲାଗି ତାର ବାପା ଯେତେବେଲେ ଚେଷ୍ଟା କରୁଥିଲେ, ଦୁହେ ଖସି ପଡ଼ଲେ ପାହାଡ଼ ଉପରୁ। ଆଉ ତାରପରେ ତାର ମା ବି ସେଟା ଦେଖିକରି ସହି ନାଇଁ ପାରିକରି ସେ ବି ନିଜେ ପାହାଡ଼ ଉପରୁ ଡେଇଁ କରି ନିଜର ଜୀବନ ହରେଇ ନେଲେ। ମାନେ ଭାବି ପାରୁଛନ୍ କେତେ ଦୁଃଖଦ ଘଟଣା ଗୁଟେ। ବହୁତ ଜଣ ଆପଣମାନେ ଭିଡିଓ ବି ଦେଖି ପାରିଥିବେ, ସେଇଥିର ଯେନ୍ ଡେଗାବାର ଭିଡିଓ ବି ଭାଇରାଲ ହେଇଛେ। ମାନେ ବହୁତ ଦୁଃଖୀ ଲାଗୁଛେ ଦେଖିକରି ଭିଡିଓଟା। ଗୁଟେ ସାମାନ୍ୟ ଫୋନ, ଗୁଟେ ଇଚ୍ଛାର ଲାଗି ପୁରା ପରିବାରଟା ଧ୍ୱଂସ ହେଇଗଲା। ଆଇଫୋନ ନାଇଁ ମିଲଲା, କିଛି କଥା ନାଇଁ। ଆଉ ବି କେନ୍ସି ଜିନିଷ ଯଦି ନାଇଁ ମିଲଲା, କିଛି କଥା ନାଇଁ, ଲେକିନ ଜୀବନଟା ପଲେଇ ଗଲେ ସେଟା ତ କେବେ ୱାପିସ ନାଇଁ ଆସିପାରେ। ଆଉ ଇ କଥାଟା ଯେତେ ବି middle class family, lower middle class ଆଉ ଗରିବ ଘରର ଛୁଆମାନେ ଅଛନ୍, ସମସ୍ତଙ୍କୁ ବୁଝବାର ବହୁତ ଜରୁରୀ ହେ। ଲାଇଫରେ ସବୁ ଜିନିଷ ଜିଦ୍‌ରେ ନାଇଁ ହୁଏ। ବହୁତ ସାରା ଜିନିଷ ପରିବାରର ସ୍ଥିତି ଦେଖବାର ପଡ଼ସି, ଆଉ ସେ ହିସାବରେ ନିଜକୁ ମେଚ୍યોର କରବାର ପଡ଼ବା। ଗୁଟେ କିଛି ଟାଇମର ରାଗ ଆଉ ଜିଦ୍ ଲାଗି ପୁରା ପରିବାର ବି ଧ୍ୱଂସ ହେଇଯାଏସି। ଆଉ ସତ୍ କହବାର୍‌କେ ଗଲେ ଯେତେ ବି ଭାଇ ବହେନ ମାନେ ଅଛନ୍, ଯଦି ଆପଣମାନଙ୍କର ଯଦି ଏଜ୍ 18ରୁ ଉପର ହେଲାନ, ହାତ ଗୋଡ଼ ସବୁ ଠିକ୍ ଅଛେ, ଆଉ ଫିର୍ ବି ତମେ କେନ୍ସି ବି ଜିନିଷ ଯଦି ଘିନବାର୍ ଲାଗି ଘରେ ଜିଦ୍ କରୁଛ, ତମେ ତୁମର ସାଙ୍ଗମାନଙ୍କର ଆଗେ ତ ପୁରା ହିରୋ ବନିଯିବ, ଲେକିନ ସମାଜ ଆଗେ ଗୁଟେ ସବୁବେଲେ ଲୁଜର ହେଇକରି ରହେବ। ଯଦି କେହନି ବି ଜିନିଷ ଯଦି ପସନ୍ଦ ଆସୁଛେ, ଯଦି ଘିନବାର୍ ଅଛେ, ମେହନତ କର, 3-4 ମାସ, 5 ମାସ କାମ କଲେ କେହନି ବି ଜିନିଷ ତମେ ମାନେ ଘିନି କରି ନିଜର ଲାଗି ଆନି ପାରବ। ସବୁବେଲେ ମା ବାପାକେ ପ୍ୟାର ଦିଅ, ତାଙ୍କର ବୋଝ ବନବାର ଚେଷ୍ଟା ନାଇଁ କର କେବେ ବି। ଯେନ୍ ମାନଙ୍କର ପାଖେ ତ ପଇସା ଅଛେ, ସେମାନେ ଯେତେବେଲେ ଚାହିଁବେ ସେତେବେଲେ ଘିନି ପାରବେ, ଲେକିନ ସମସ୍ତଙ୍କର ଦ୍ୱାରା ସେ ଜିନିଷଟା ସମାନ ନାଇଁ ହୁଏ। ତ ଜିଦ୍ ସେ ହିସାବରେ କର ଯେତେ ପୂରା ହେଇପାରବା, ବାକି ଜିଦ୍‌କେ ଏନ୍ତି ନାଇଁ ଅଡ଼ି ଯାଅ କି ନିଜର ଜୀବନ ନେବାର ଚେଷ୍ଟା କରବ। ଆପଣମାନେ ଏଇ ଘଟଣା ଉପରେ କାଣା ନିଜର ମତାମତ ଦେବେ, କମେଣ୍ଟରେ ଥରେ ଜରୁର ବତାବେ।